ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଝୁନି ସୁମି ବ୍ଲଗ୍‌କେ ଆପଣମାନଙ୍କର ସ୍ୱାଗତ। ଆରୁ ଛନା ମାନେ ତ କାଲି ଯାଇଛନ୍ ଏଥି ମାନେ ବଏଲେ କୁତୁଲା ଯାଇଛନ୍ କିନି, ରଥ ଦେଖି ଯାଏସୁଁ ବଏଲେ। ଆରୁ କାଲି ବାହାରିକରି ଦୋକାନ ବନ୍ଦ କରିକରି ଆଏଲା, 4 ବଜେ ଆଡ଼େ ଯାଇଛନ୍। ଆର୍ ଆଜି ସକାଲୁ ସକାଲୁ ପଲେଇ ଆଇମୁ ବଏଲେ। ବାକି ମୁଇଁ ଫୋନ୍ କରିଥିଲି, ନି ଉଠାବାର୍ ସେମାନେ। ଆସୁଥିବେ, ବାଟେ ହାଲ୍ ଥିବେ ବୋଲିକରି ଅଟକିଛେଁ ମୁଇଁ। କିଛି ନି କରବାର୍ ତ, କିଛି ବେଲେ କିଛି ନି କରବାର୍। ଏଇଟା ଚାହା ଟିକେ ଖାଲି ବସେଇ ଦେଇଛେଁ, ବାପା ପିଇଲେନ। ଆରୁ କିନି, ଆର୍ ବାକି ଲୋକମାନେ ନି ପିଇବାର୍ ତେ। ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ମୁଇଁ କାଣା କାଣା କରମି ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜି ଦାଏଲ୍ ବି ନି ବସାବାର୍ ତ, ଆର୍ ସେମାନେ ଆଉଛନ୍ ବଏଲେ ଯେ ବସାମି କିନି, ନି। ଠିକ୍ ଅଛେ। ଫୋନ୍ କରିଥିଲା ଛନା ଏଦେ ଆମେ ବାହାରଲୁନ ବୋଲିକିରି ବଏଲେ ସେମାନେ ପଲେଇ ଆଉଛନ୍। ଆର୍ କୁତୁଲା ପାଖଟା କିନି, 15-20 ମିନିଟ୍ ଲାଗ୍ବା ବଏଲେ ମୁଇଁ ଯାଉଛେଁ, ଭାତ୍ ପାନି ଟିକେ ଆର୍ ଦାଏଲ୍ ଟିକେ ବସେଇ ଦେଇଥିମି। ଫେର୍ ସେ ଆଏଲେ ଯେ କାଣା କାଣା କରମୁ, କାଣା କାଣା ନାଇଁ ଯେ ଦେଖମି। ଆର୍ ଟିଫିନ୍ ଧରିକିରି ଆଏବା କି କେନ୍ତା ଯେ ନି ପଚରେନ, ହରବର ହରବର ଥିଲା କିନି ଫୋନ୍ ଥୁଇଦେଲା, ଆଏଲେ ଦୁକାନ ଖୁଲବା ବଏଲେ ଯଦି ଟିଫିନ୍ ଧରିକିରି ନି ଆଏବା ବଏଲେ ସବୁଥର ଆଏସି କିନି ବାଟୁ ସନ୍ତଲାରୁ ଘିନସି ଆର୍ ପଲେଇ ଆଏସି। ନି ଧରିକିରି ଆଏଲେ ଫେର୍ କାଣା କରମୁ କାଣା ନି ଯେ ଦେଖାଯିବା। ବାକି ନି କରିଥାଏଁ, ଯାଉଛେଁ ଭାତ୍ ପାନି ଟିକେ ଆର୍ ଦାଏଲ୍ ଟିକେ ବସେଇ ଦେଇଥିମି। ଠିକ୍ ଅଛେ। ଦେଖୁନ୍, ଏଟା ସବୁ କଷା ଏନ ପୋଡ଼ିଛେ ତ। ବାକି ସେ କାଲି କହିକରି ଯାଇଛେ ମୁଇଁ ଟିକେ ଡେରିକେ ଆଏମି ବୋଲିକରି। ଆର୍ ଯାର୍ ଘରର୍ କାମ୍ କରସୁଁ ନି ସେନ୍କେ ଯାଇଛେ ଆଜି ଆଗୋ ପରେ। ଆଜି କାଣା ମଙ୍ଗଳବାର କି କାଣା କରମୁ ବୋଇଲେ ସେ ଦିଦି ପରେ ଯେ ସେନ୍କେ ପଲାଲା। ମତେ ଡେରିକେ ଟିକେ ଆଏମି ଆଏ ବୋଲଛେ ଆର୍ କହିକରି ଯାଇଛେ। ବେଲେ ମୁଇଁ ସେଥିର୍ଲାଗି ମଜା ଘଷା କିଛି ନି କରବାର୍, ରଖିଦେଇଛେ। ଦେଖୁନ୍, ଚାହା ହେଇଗଲାନ, ଆର୍ ଦାଏଲ୍ ବସେଇ ଦେମି ଯାଉଛେଁ, ଆର୍ ଭାତ୍ ପାନି ଟିକେ ବସେଇ ଦେଇଥିମି, ବେଲେ ସେମାନେ ଆଉଛନ୍ ପରେ। ଏଟା କୁଲୁଥ୍ ଦାଏଲ୍ ଟିକେ ଥିଲା, ମୁଇଁ ତାହାକେ ଟିକେ ଭାଜି ଦଉଛେଁ। ଆରୁ କିନି, ତାହାକେ ଦଲମି ଆର୍ ଫେର୍ ଛରି ଦେମି ନ। ଦାଏଲ୍ ଟିକେ ଥିଲେ ବହୁତ ପେଚ୍ ପେଚ୍ କରୁଛେ, ବାକି କାଁ କରବେ, ଏଇ ଦାଏଲ୍ ମାନେ ଟିକେ ଭଲ୍ ଲାଗୁଛେ, ଆର୍ କଞ୍ଚା ଦାଏଲ୍ ଖାଇ ଖାଇକିନି ଅସ୍କଟ ଲାଗିଗଲାନ। ଆର୍ ଆମେ ଏଥର କାହିଁ ନି ପାଉଛୁଁ। ସେ ଫାଷ୍ଟ ଫାଷ୍ଟ ଘିନିଥିଲେ ହେଇଥିତା, ସେ ବଙ୍ଗୋମୁଣ୍ଡାଟା ଘିନି ଦେଇଛେଁ ବଏଲା କିନି, ବଏଲେ ସେ ଆଡ଼ୁ ବି ଦାଏଲ୍ ଆନି ନି ପାରୁଛୁଁ କି ଆଡ଼େ ବି ଘିନିକିରି ଆର୍ ରଖି ନି ପାରୁଛୁଁ। ତଥାପି ମୁଗ୍ ଆର୍ କାନ୍ଦୁଲ୍ ଯେନ୍ ଟିକେ ଟିକେ ଘିନିଥିନୁ ସରିଗଲାନ। ଆର୍ ନାଇନ, ସେଟା ଭାଜି ଭାଜିକିରି ଏକା ଖାଇଦେନୁ। କମ୍ ଘିନିଥିନୁ, ପାଞ୍ଚ ପାଞ୍ଚ ଅଡ଼ା କି ପାଞ୍ଚ ପାଞ୍ଚ ଅଡ଼ା ଘିନିଥିନୁ। ଆରୁ କିନି ଆମର୍ ଇଆଡ଼େ ତ ଡେଙ୍ଗୁ ବ୍ୟାପି ଗଲାନ ପୁରା, କେତେ ନି କେତେ ସବୁଆଡ଼େ ଡେଙ୍ଗୁ ହେଇଯାଇଛେ। ଆରୁ ଆମକୁ ଜର୍ ଜୁରା ଆନିଥିଲା ଛାଡ଼ଲାନ, ମତେ ଇତିକେ ସମସ୍ତଙ୍କୁ ଜର୍ ଆନିଥିଲା ଛାଡ଼ଲାନ। ବାକି ଆଜି ଝୁମି ସୁମିକେ ବହୁତ ଜର୍ ଆନିଛେ, ମୁଇଁ ଡରି ମରିଛେଁ ପୁରା। କାଲି ରାତିରୁ ଜର୍ ଆନିଛେ, ଏତେ ଜର୍ ଆନଲା ଯେ ନି କହନ। କେନ୍ତା କରସି, ହସ୍ପିଟାଲକେ ନେସି କି ନାଇଁ ବୋଲଛେ। ଆର୍ ସେ ହସ୍ପିଟାଲକେ ଯିବେ ବୋଲେ ଯଦି ବି ଡେଙ୍ଗୁ ନି ହେଇଥିବା କି ନି ବୋଲେ ଧରିକିରି ପଲେଇ ଆଇବେ। ଏତ୍କିରି ଆଡମିଟ୍ ହେଇଛନ୍, ଆର୍ ବଲାଙ୍ଗୀରରେ ତ ବହୁତ ଆଡମିଟ୍ ହେଇଛନ୍ ପରେ। ସେଥିର୍ଲାଗି ହସ୍ପିଟାଲକେ ଯିବାର୍ ଲାଗି ଡର୍ ଲାଗୁଛେ। କାଣା କରସୁଁ ବୋଲି ମୁଇଁ ଭାବି ନି ପାରୁଛେ, ମୁଡ୍ ଖରାପ ହେଇଯାଉଛେ। ଗୁଟେ ଜର୍ ଆନୁଥିଲା, ବାକି ଛାଡ଼ି ଯାଇଥିଲା ନା, ଫେର୍ ସେଟା ଉଲ୍ଟେଇ ଜର୍ ଆନଲା ନା। ଏତ୍କି ଖରାପ ଲାଗ୍ସି ଯେ ନାଇଁ କହନ ପୁରା। ଆର୍ କାହାକେ ଜର୍ ଆନଲେ କି ନାଇଁ, ମତେ ଅଧା ଜର୍ ଆନି ଯାଏସି, ମୋର୍ ଜୀବନ ଛାଡ଼ି ଯାଏସି। ମତେ ଜର୍ ବେଲେ ବହୁତ ଡର୍ ଲାଗ୍ସି ପୁରା, କେତେ ନି କେତେ ଡର୍ ଲାଗ୍ସି। ଆର୍ ଆମର୍ ଏନେ ଟିକେ ହେତ୍କି ସୁବିଧା ନାଇଁ ନ, ସେଥିର୍ ଲାଗି ବୋଲିକରି। ମତେ ବାଇଗନ୍ ବହୁତ ଭଲ୍ ଲାଗ୍ସି, ଟିକେ ହେଲେ ବି ଖାଇଦେସୁଁ ଆମେ। ମୁଇଁ ପୁଡ଼େଇ କରି ଗୁଟେ ପଛେ ନାଇଁ ହେଲେ କି ନୁନ୍ ଆର୍ ହଲ୍ଦି ସାଧା ଦେଇକରି ପଛେ ଗୁଟେ ଭାଜି ଦେଇକରି ଖାଇଦେସୁଁ। ଆର୍ ମତେ ଆଲୁ ତରକାରୀ, କୋବି ତରକାରୀ ମାନେ ଟିକେ ଟିକେ ବି ଭଲ୍ ନାଇଁ ଲାଗେ। କାଁ କରବେ, କାର୍ ପ୍ରକୃତି କେନ୍ତା କରି। ଲୋକ୍ ଯେନ୍ତା ପନିର୍ ତରକାରୀ ବି ବହୁତ ସୌକି କରସନ୍ କି ନାଇଁ, ମତେ ଟିକେ ବି ଭଲ୍ ନାଇଁ ଲାଗେ ହେନ୍ତା। ଆର୍ ମସଲା ଦେଇଦେଲେ ତ ଦେହ ଭଲ୍ ନାଇଁ ଲାଗେ। ବାକି ସେଥିରୁ ଯଦି ବାଛି ବାଛି ଖାଏସି ଟିକେ ଅଧେ। ନାଇଁ ଖାଏନି ବୋଲେ, ମୋର୍ ଲାଗି ମୁଇଁ ଏକ୍ସଟ୍ରା କେବେ ବି ନାଇଁ କରେ। ଯଦି କର୍ମି ବୋଲେ କେନ୍ ବାଇଗନ୍ଟେ କି କେନ୍ ପୁଟଲ୍ ଦୁଇଟା ପୁଡ଼େଇକରି ଖାଏସି। କି ପାତଲଘଣ୍ଟାଟେ ପୋଡ଼ି କରି ଖାଏ। ତୁଇ ବିଶ୍ୱାସ ନି କରବୁ କିନି, ଯେତ୍କି ଆମ୍ବାଲା ଆଏସନ୍, ସବୁ ଆମ୍ବାଲା ନିକେ ସେ ଜଗିକିରି ବସିଥିସନ୍। କାଁ କରବୁ କହ? ହଁ, ହେଲେ ଏନ୍ତା ଠକା ଠକି ଦେସନ୍ ଯେ ସବୁ ଟର୍କୋ କରୁଛେ, କେନ୍ଟା ବେଲେ ଯାଉଛେ, କେନ୍ଟା ଦୁଇ ବେଲ୍ ଯାଉଛେ, କୁହି ଯାଉଛେ। କିଏ ସତ୍ କଥା କହିକିରି ବିକବା କେଁ? ଏବେ ତ ଦେଖୁଛ। କାଁ କରି ସେମାନେ ସତ୍ କହେବେ କହ? ଆର୍ ଖାଲି କେନ୍ ଜିନିଷ୍ ବି ବିକି ଆନଲେ ନି, ନି ବାହାରନ୍। ଆର୍ ଆମ୍ ବିକି ଆନଛେ ବେଲେ, ବାପରେ, ଦୌଡ଼ି ଦୌଡ଼ି ଯାଏସନ୍। ଆର୍ ଶାଗ୍ ବାଲା ଗୁଟେ ଆଇଛେ ତ, ଦେଖ ତ, ହଁ, ହେଟା ତ କହୁଛେଁ। କେତେ ନି ଘିନ ଗୋ ବାପା ବେଲେ ତାଙ୍କର୍ ମନ୍ ଫେର୍ ଦୁଃଖ୍ ଲାଗ୍ବା ଭାର୍ ବୋଲିକରି ଆମେ ଚୁପ୍ ପଡ଼ି ଦେସୁଁ, କିଏ ନି କହୁଁ ହେଥିଲାଗି। ବାକି କିଛି ଖାଇ ନି ପାରୁଁ। କାଲି ଚନ୍ଦା ପଛେ ଆନିଦେଲା ଯେ କିନି, କଲମି ଆମ୍ ଗୁଟେ, ସେଟା ଖାଇଲେ ଆର୍ ଫେର୍ ବେକାର୍ ହେଇଗଲା। ଟର୍କୋ ଆମିଲ୍ କରୁଛେ ବେଲେ। ରଥଯାତ୍ରା ନୁ ଘିନି ଆନିଦେବୁ ବୋଇଲେ ଯେ ସେ ଘିନି ଆନିଦେଇଥିଲା। ହଁ, ହଁ। ଯେ ଭଲ୍ ନି ଲାଗ୍ଲା ଯେ। ଆମିଲ୍ କଲା। ନି ଖାଇ ପାରଲେ। କାଲି ବେଲେ ନି ଖାଇଲେ ଯେ ଆମ୍ ବଲଥାନ୍ କିନି ମନ୍ ଟୁକ୍ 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 କରୁଛେ ବଲଥାନ୍। ହଁ, ଗଲା ଯେ ବାବୁ ବି ଗଲା, ବୋଇର୍ ଖେଲା ବି ସଇଲା। ଗୁଟା ଗୁଟା ପାତଲଘଣ୍ଟା ଦେଇଦେଇଛେ। ଏଇଟା ଏଥିରେ ବିଲି ଯିବାନ। ଆରୁ କଲା ବାଇଗଣ କିନି ମତେ ଗୁଟେ ଖରାପ ଥିଲା ଲେଖେନ୍ ଲାଗଲା ଯେ ଅଲଗେଇ ଦେଇଛେ, ବାକି କିନି ଯେତ୍କି ଘିନି ଆନିଥିଲା କେହିନି ବି ଖରାପ ନି ବାହାରି, ଗୁଟେ ବି ଖରାପ ନି ବାହାରି, ବହୁତ ଭଲ୍ ବାହାରିଥିଲା। ଆର୍ ଆମର୍ ଘରେ କେନ୍ ପନିପରିବା ନି ଥିଲେ ପଛେ ମୁଇଁ ଚୁପ୍ ପଡୁଥିସି, ଆର୍ ବାଇଗଣ ସରିଗଲେ କିନି ମୁଇଁ ବି ଯାଇକିରି ବଜାରରୁ କେଜେ ଘିନି ଆନିକି ରଖି ଦେଇଥିସି। ମତେ ବାଇଗଣ ନି ଥିଲେ ମତେ ଭଲ୍ ନି ଲାଗେ। ଗଲା ଯେ ଆସିଗଲା ବେଲୁ ରଡ଼ି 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 ଅଲାଚିଆ ହେଇଗଲାନ ପୁରା ଛୁଆଟା। ପେଚେର୍ ପେଚେର୍ ଭେଚେର୍ ଭେଚେର୍। ଦେଖୁନ୍, ନି ସିଝବା ତେ, ଆର୍ ଟିକେ ସିଝବା ତେ। ନି ରଡ଼୍ ବାବୁ, ସିଙ୍ଗଡ଼ା ଦଉଛେ ଯେ। ଗଲେ କିନି ବଙ୍ଗଲାରୁ ଘିନିକିରି ଆଏସନ୍ କିନି, ମୁଇଁ ହେଥିର୍ ଲାଗି ଏକା ନି ବନଉଥି, ଟିଫିନ୍ ଅଟକିଥିନି ଏମାନକେ। ଏଇଟା ସେ ଡବଲ ବେଡ୍‌ର ଅନଲାଇନ୍ ମଗେଇଛେ ମଶାରୀ। ଦେଖ, ବହୁତ ବଢ଼ିଆ ପଡ଼ିଛେ ବାକି। ଆର୍ ଏଇଟା କିନି ନି ଶୁଖବାର୍ ତାଲ୍ ବେଲେ ଆର୍ ଟିକେ ପୁରା ଶୁଖି ଯାଉନି, ତାହାକେ ଉଲ୍ଟେଇ ଦେଇଛେ। ଆର୍ ହଁ, ଚନା ବତରାଲୁ କେଁ? ବତରେଇ ଦେ, ଫେର୍ ପାସରି ଯିବା। ବତରେଇ ଦେ, ପାସରି ବି। ଡେଙ୍ଗୁ ଲାଗି କେତେ ଆନାଉନ୍ସ କରି ଆଉଛନ୍ ଯେ କିନି, ଦିନକ ନି କହନ। ମସଲା ଅଛେ? ହଁ। କାଲି ଟିକେ ମସଲା ଦେଇକି ରାନ୍ଧଲି। ଆଲୁ ତରକାରୀ, ପୋଟଳ ତରକାରୀ। ଖାଲି ଆଲୁ କେ କାଁ ରେ? ବାଇଗଣ ଅଛି, ବାଇଗଣ, ବାଇଗଣ। ହଁ। ଏନ୍ତା। ହେଲା, ବନ୍ଦ କରବୁ ଦା, ଟିକେ ଫୁଟି ଯାଉ, ପାଏନ୍ ଦେଇ ଦେଇଛେଁ। ଆଜି ମୁଡ଼୍ କାନ୍ ଟିକେ ଛଡ଼େଇ ଦେଲି। ଏଇଟା କାଲିଠାନୁ ଛଡ଼େଇଥିଲି ଯେ ଫେର୍ ଟିକେ ଆଜି ମୁଡ଼େ ଗାଧେଇ ଦେଲି। ଆରୁ ମଶାରୀ ଦେଖୁନ୍, ସେ ବେଡ୍ କେ ନି ହେଲା ଯେନ୍ତା କିନି ଫେର୍ ରଖିଦେଇଛୁଁ ହେଟା। ସେ ନେଇ ଆଇଲେ ଫେର୍ ଫିରେଇ ଦେମୁ, ନି ହେଲା ବେଡ୍ କେ। ଆର୍ ମତେ କାଲି ଗୁଟେ ଆଜ୍ଞାଟେ ପଚରୁଥିଲେ ଯେ ତମେ ତେଲୁଗୁ କାଁ ବୋଲିକରି। ମୁଇଁ ତେଲୁଗୁ ନି ସେ, ମୁଇଁ ତେଲୁଗୁ ଲୋକ୍ ନି ସେ। ବାକି ଆମର୍ ଇନେ ବହୁତଟେ ଲୋକ୍ ଅଛନ୍ ତେଲୁଗୁ, ବାକି ମୁଇଁ ନି ସେ, ମୁଇଁ ବାଭନ୍, ମୁଇଁ ବାଭନ୍। ଆମର୍ ଟାଇଟିଲ୍ ମିଶ୍ର। ଠିକ୍ ଅଛେ, ଆଜି ଯଦି ସେ ଆଜ୍ଞା ଦେଖୁଥିବେ ବେଲେ ଜାନି ପାରବେ। ଏଇଟା କାଟୁଛେ ପୁଟଲ୍, ଧରିକିରି ଆଏଲା, ଛାନବା ପରେ। ଆରୁ ଆଲୁ ବାଇଗଣ ତରକାରୀ। ଗୁଟେ ଚାର୍ ଚାର୍ ଖଣ୍ଡ କଲୁ, ଗୁଟେ ଫେର୍ ଦୁଇ ଦୁଇ ଖଣ୍ଡ କଲୁ। କାଁ କରି? ଛୋଟଟା ନି ଲାଗି। ମହା ମୁସ୍କିଲ। ଏନ୍ତାଟା ମାନେ ହାଇ। ଏଟା ତାଙ୍କର୍ ଗାଁ ନୁ ବିକି ଆନିଥିଲେ କିଏ ଗୁଟେ ପରେ ଧରିକରି ପଲେଇ ଆସିଛେ। ଆରୁ କିନି ଆମର୍ ଇଟା ବି ବହୁତ ଗଅଁଲି ଲେଖେନ୍ ହେଇଥିଲା। ଆରୁ ଏତ୍କି ଜିନିଷ୍ ଆନନ୍ ହେ, ଆମର୍ ଉପର୍ ଆଡେ ବହୁତ୍ ଗଅଁଲି ଗାଁ ମାନେ ଅଛେ କିନି, ବେଲେ ସେନୁ ଏତେ ସାମାନ ବିକି ଆନନ୍ ଯେ ନି କହୁନ। ଆର୍ ବାକି ଏବେ ସେ ପସରା ବାଲି ଯାଉଛନ୍ ଆର୍ ସେନୁ ଏକା ମୁଲେଇକି ଧରିକିରି ପଲେଇ ଆଉଛନ୍ କିନି। ସେଥିର୍ ଲାଗି ବୋଲି ଆର୍ ନି ଆନବାନ, ନି ହେଲେ କଡି ହେଣ୍ଡୁଆରେ ଆମର୍ ଗାଁ ପୁରା ଫେମସ୍ ଥିଲା। ଏଭେ ଆର୍ ନିନ, ସେ ଜମାନା ଗଲାନ। କଡି ଟିକେ କରବେ କହେବେ ବେଲେ ବି କେତେ ମନ୍ଦରା। ଏ କାଲି କଡି କେଜି କେତେ ଜାଣିଛୁ କେ? 150 ହଉଥିଲା। ମୋର୍ ମା 160 ବଏଲା ଯେ। 160 ବଏଲେ? ହଁ। 150 ବଏଲା କେ, କାଲି ନି, ପରଦିନ ଯାଇଥିଲି ନିଏ। ଯେ ନାନୀ ବେଲେ କି ନି, ଏଛେନ୍ ଅଜନିଆ ହେବାକୁ ନି ଖାଉଁ ବେଲେ। ଅଜନିଆ ହେବା। କାଣା ବୋଲସନ୍ କି? ଅଜନିଆ। ଅଜନିଆ ହେବା ଏଛେନ୍ ନି ଖାଉଁ ବେଲେ। ବହୁତ ହସ୍ଲି ମୁଇଁ। ହେଲେ ଯେତେବେଲେ 50 ଟଙ୍କା, 60 ଟଙ୍କା ହେବା, ସେତେବେଲେ ଖାଏମା। ଆର୍ ନୂଆ ନୂଆ ଗୁଟେ ଯେତେ ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି ଯେ, ଏତେ ବଲାଙ୍ଗୀରରେ ବସେଇ ଦେଇଥିବା ନ ଯେ କେତେ ନି କେତେ ଡେଲି ମାର୍କେଟରେ ସାମାନ ଘିନି ଦେବେ ନି। ଏକ ନମ୍ବର। କେନ୍ ଜିନିଷ୍ ନି ମିଲେ ବୋଲି ମାନେ ନିନ ଡେଲି ମାର୍କେଟରେ। ଆରୁ ଆମର୍ ଇନେ ବି ଏବେ ବସାଲେନ ଗୁଟେ ଗୁଟେ, ଗୁଟେ ଗୁଟେ ହେନ୍ତା ଯେ, କାଏଁ ସେ କୁହା ସଢ଼ା ହେନ୍ତା ହେଇକି ରହିଯାଏସି 5 ଦିନ, 4 ଦିନଟା ମାନେ ଧରି ଧରିକି ପଲେଇ ଆସିକିନି। ନି ହେଲେ ଏନେ ବି ବହୁତଟେ ବସାଲେନ ଏବେ। ଯେ ହେନ୍ତା ବଲାଙ୍ଗୀର ଲେଖେନ୍ ଆର୍ ବସାବେ କେଁ, ହେନ୍ତା ନି ବସାବା। ସରି ଯାଇଥିଲା ବେଲେ, ଏଟା ଚାଉଲ୍ ଦ୍ୱାରା ବତରେଇ ଦେଇଛି, ଲେସୁନ୍ ହେଟା ନ ବୋଲୁ କେଁ? ଏଟା ପିଠଉ ବାଟବା, ଆଉ ତାରପରେ ଯେ ଛନାଛନି କରିହେବା। ଏଟା ଦେଖୁନ୍, ହଲ୍ଦି ଟିକେ, ନୁନ୍ ଟିକେ ଦେଇ ଦେଇକିରି କିନି ଆଲୁ ବାଇଗଣକେ ସିଝେଇ ଦେଇଛେ। ଏଟା ତରକାରୀ ହେଇଗଲା, ଆର୍ ପୁଟଲ୍ ବି ଭାଜି ଦେଲି ନ। ଆଉ ଏଟା ଦେଖୁନ୍, ନାନୀ ଏଟା ମାଲି ଗୁଥୁଛନ୍। ବେକେ ପିନ୍ଧବ? ହଏ। ଇ ଲାଲ କଲର? ହୁଁ। ଲାଲ ସୂତାରେ ଗୁଟେ ପିନ୍ଧଲେ ଭଲ୍ ବୋଇଲେ କିନି। ହଁ। ମୋଟା ହେଇଥିଲେ ଏତେ ପତଲା ପତଲାଟା ଦେଖୁଛୁ କି ମତେ? ହୁଁ, ହୁଁ। ଏଇଟା ଗୁନ୍ଥିଥିଲି। ବହୁତ ବଡ଼ ଦିଶା।